କବିତାର ନାଁ ହଉଛେ କାଏଁ ଯେ ବାହାରୁଛେ ଘରୁ। ମୁଇଁ ଦେଖଲି, ଗୁଟେ ଅନ୍ଧାକେ ମଟର ଚେପେଇ ନେଇଛେ। ତାର୍ ଆଏଖ୍ ନି ଦିଶବା, ତାହାକେ ମଟର ଚେପେଇ ନେଇଛେ। ଗାଁ ଯାକର ଲୋକ୍ କହୁଛନ୍, ତାର୍ ତ ଆଏଖ୍ ନି ଦିଶେ, ଅନ୍ଧା ଏ, କାଏଁ ଯେ ବାହାରୁଛେ ଘରୁ? କବିତାଟେ ଲେଖଲି, କାଏଁ ଯେ ବାହାରୁଛେ ଘରୁ। ଯେ ଗାଁକେ ଆଉଛେ ମନ୍ତ୍ରୀ ଗାଡ଼ି, ଗାଁକେ ଆଉଛେ ମନ୍ତ୍ରୀ ଗାଡ଼ି, ଲୋକ୍ ଭିଡ଼େ ଖୋଇଲେ ମାରୁଛେ ଟାଡ଼ି। ମାସ୍କର ଆଗୁ ହେଇଛେ ଜାରି, ଯାହାର ଯେନ୍ତା ହାରି ଗୁହାରି କରବେ ମନ୍ତ୍ରୀ ଆଗେ। ହଉ ନେଇ ହଉ କୁଲା ଏଡ଼େ ଆସ୍, ଲଡ଼ିଛନ୍ ଲାଗେ ପାଗେ। ଧର୍ସାଟା ହେବା ସଡ଼କ ବାଟ, ଧର୍ସାଟା ହେବା ସଡ଼କ ବାଟ, ଗାଧବାକେ ହେବା ପାଉଁଜ ଘାଟ, ଭାଗବତ ଗୁଡ଼ି କଲବ ଘର, ପଲଗେଇ ଦେବେ ଗଛ ଖପର, ମୁଡ଼ିଆ ବହଲ ହେବା। ବୁଲୁଛନ୍ ଯେତେ ବେକାରୀ ମାନକୁ ପରେ ମନ୍ତ୍ରୀ ଚାକିରି ଯୋଗେଇ ଦେବା। କୁଡ଼ା ହେବା ଗାଁ ଭିତରେ ଚୁଆଁ, ନଲଚୁଆଁ ମାନେ ଯେତେ ଦେଖି। କୁଡ଼ା ହେବା ଗାଁ ଭିତରେ ଚୁଆଁ, ବନ୍ଧକଟା ହେବା ମାଇଟ୍ ବୁହା, ମନ୍ତ୍ରୀକେ କରି ପାରଲେ ହାତ, ଦୁକାନ ନାଇନ ବସ୍ତର ଭାତ ଦେବେ ସରକାର ମୁକି, ଭିତରିଆ ସାରି ବୁଲିଆର ଲୁକେ ବଡ଼ ଭାଗି ଦେବେ ଠୁକି। ମଡୁଆ ଉପରେ ଚାନ୍ଦୁଆ ଟନା, ତକ୍ତା ଉପରେ ଫୁଲ ପରନା, ପରନା ଉପରେ ଗିଲାସେ ପାନି, ପାନିର ଉପରେ ଫୁଲର ଦାନି, ଭାଉରେ କୁର୍ଚି ସଜା, ଫୁଲମାଲ ଧରି ଗଲେ ପରଘେଇ, ବାଜତେଲେ ଗଲା ବଜା। ପାଚଲା କଦେଲେ ଅଙ୍ଗୁର ଝୁପା, ପାଚଲା କଦେଲେ ଅଙ୍ଗୁର ଝୁପା, କଲମି ଆମ୍ ଯେ ଟୁପା ଟୁପା। ଆଇଲେ ମନ୍ତ୍ରୀ ଖାଇବେ କେତେ, ପେଡ଼ା ରସଗୁଲା ଯାହାକେ ଯେତେ, ଥାଲି ଥାଲି ଅଛେ ଥୁଆ, ଚିଙ୍ଗରି ପକାଲେ ସହୁଲ ଲାଗ୍ସି, ସବେ ଜାନିଛନ୍ ବୁଆ। ଆମର୍ ଗାଁର ଫଗନୁ ଅନ୍ଧା, ଆମର୍ ଗାଁର ଫଗନୁ ଅନ୍ଧା, ମାଗି ଖାଇବାର ଜିତି ଫନ୍ଦା, ଜନ୍ମୁ ଆଏଖ୍ ଯାଇଛେ ଫୁଟି, ଟାମଡ଼ି ହାତଲି ଆଉଛେ ଛୁଟି, ଜନାବାକେ ଦୁଃଖ ତାର, ଭାଇଲ ମନ୍ତ୍ରୀ ଚକର ଆଡ଼ କରିଦେଲେ ତାର ଦୁଃଖ ଦାରିଦର ପାର। ରୁଥି ଆଉଥିଲା ମନ୍ତ୍ରୀ ଗାଡ଼ି, ରୁଥି ଆଉଥିଲା ମନ୍ତ୍ରୀ ଗାଡ଼ି, ପଡ଼ଲା ଫଗନୁ ମୁହୁକେ ମାଡ଼ି, ଦରିଦେଲା ଚକା ବିରହି ତଲନି, ମଲି ବୋଲି ନେଇ ପାରଲା ଜାନି, ବନେ ହେଲା ଅନ୍ଧା ମରୁ। ମନ୍ତ୍ରୀ ଆଇବେ ବୋଲି ତ ଜାଣୁଛେ, କାଏଁ ଯେ ବାହାରୁଛେ ଘରୁ? କିଏ ନେଇ କହେବାର ଯେ ଫଗନୁ ସିନା ଫୁଟିଛେ, ଯେ ମନ୍ତ୍ରୀ ନା ଫୁଟିଛେ କେଁ? ଇ କଥା କିଏ ନି କହନ୍। ମନ୍ତ୍ରୀ ଆଇବେ ବୋଲି ତ ଜାଣୁଛେ, କାଏଁ ଯେ ବାହାରୁଛେ ଘରୁ? ସମକିରି ଶୁଣେ ଇ କଥା ଗୁଟେ, ଗରିବର ଜିତ୍ ନାଇଁ ନ ମୁଟେ। ପାଏନ୍ ଯାଏସି ବୁହି ତଲକେ, ଦୋଷ ବୁହି ଯାଏ ଗରିବ ନିକେ। ବନେ ହେଲା ଅନ୍ଧା ମରୁ, ମନ୍ତ୍ରୀ ଆଇବେ ବୋଲି ତ ଜାଣୁଛେ, କାଏଁ ଯେ ବାହାରୁଛେ ଘରୁ?